ହ୍ୟାଲୋ ଗାଇସ୍, ଗୁଡ୍ ଇଭିନିଂ। ଆପଣମାନେ ଦେଖିପାରୁଥିବେ କି ମୁଇଁ ମେକଅପ୍ ହେଇଛେଁ ବହୁତ ଦିନ ପରେ। ଆଉ ମାନେ ଗୁଟେ ଇଭିନିଂ ପାର୍ଟିରେ ମାନେ ଯେନ୍ତା ଲୁକ୍ ଦରକାର, ସେ ହିସାବେ ଲୁକ୍ କରିଛେଁ। ଆଉ ଇତାର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଫଟୋ ସେୟାର କରିଦେମି, କାଏଁ ଯେ କି ଭିଡ଼ିଓ କରି ନାଇଁ ପାରଲି। ମାନେ ହେ ଟାଇମ୍ରେ ଭିଡ଼ିଓ କରବାର୍ ଲାଗି ହେନ୍ତା କେହି ନାଇଁ ଥିଲେ, ଯାହାକି କି ମୁଇଁ ଧରିକରି ଭିଡ଼ିଓ କରିଥିତି। ତ ସେଥିର୍ଲାଗି ମୁଇଁ ତାର୍ ପରେ ଫଟୋ ସେୟାର କରିଦେମି। ଆଉ ଯଦି ମୋର୍ ଲୁକ୍ଟା ଭଲ୍ ଲାଗଲା ତ କମେଣ୍ଟ କରବେ, ଲାଇକ୍ କରବେ, ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ତ ସେୟାର କରବେ। ମାନେ ଆଜିର୍ ଲାଗି ଏତେ। ନେକ୍ସଟ ଯଦି ହେନ୍ତା କେବେ ଟାଇମ୍ ମିଲଲା ତ ମୁଇଁ ଆପଣମାନଙ୍କର ସାଙ୍ଗେ ମାନେ ମେକଅପ୍ କି ମୋର୍ ହେୟାର୍ କଟ୍ର ଭିଡ଼ିଓ ସେୟାର କରିଦେମି। ଆଜିର୍ ଲାଗି ଏତେ, ବାଏ।